Hey everyone, welcome to my mini vlog. ତ ନେକ୍ସଟ ଭ୍ଲଗ୍‌ରେ ଦେଖିଥିବ କି ଆମେ ବିଚ୍ ଯାଇଥିନୁ। ତ ଆଜି ଆମେ ବିଶାଖାପାଟଣାର ମନ୍ଦିର ଯାଉଛୁ। କେନ୍ ମନ୍ଦିର କମେଣ୍ଟରେ ବତଉନ୍। ପହଞ୍ଚି ଗଲୁ ଆମେ ସୀମାଞ୍ଚଳ ମନ୍ଦିର ଏବେକା। ତ ଏଇଟା ଆମେ ଗାଡ଼ି ଫାଡ଼ିରେ ଆସିଥିନୁ, ମାନେ ବାଇକ୍‌ରେ। ତ ଫୁଲ୍ ମତେ ପିନ୍ଧବାର୍ ଇଚ୍ଛା ଲାଗଲା ସାଉଥ୍ ଇଣ୍ଡିଆନ୍ ଲୁକ୍। କେନ୍ତା ଲାଗୁଛି କମେଣ୍ଟ ବତାବେ। ତାପରେ ଇନ ବହୁତ ଲୋକ୍ ମୁଣ୍ଡନ ବି କରୁଥିଲେ, ବହୁତ ଲୋକ୍ ମ୍ୟାରେଜ୍ ବି କରୁଥିଲେ। ଦେଖବ ଇନକା ମନ୍ଦିରରେ। ତ କହେସନ୍ ଇ ମନ୍ଦିରରେ ସୁନାର ମାନେ ମୂର୍ତ୍ତି ଅଛେ ଭଗବାନର। ତ ଦେଖି ପାରୁଥିବେ, ଏଇଟା ସେ ମନ୍ଦିର ଯେନ୍ଟା କି ମୋର୍ ସପନା ଥିଲା। ପଲେଇ ଆସିନି ମୁଇଁ ଜଲ୍ଦି ଜଲ୍ଦି କରି। ତାପରେ ଇନ ବିହା ବର୍ତନ କିଏ କିଏ ହଉଥିଲେ, ଭୋଗ ଗନୁ, ଭୋଗ ଖାଇନୁ, ବହୁତ ହି ଟେଷ୍ଟି ଥିଲା। ତାପରେ ଇନ ନଜାରା ଦେଖିଥିବ, ବହୁତ ସୁନ୍ଦର ଦେଖାଯାଉଛି। ତାପରେ ଦେଖସି ସିଙ୍ଗଡ଼ାକେ ମୁଇଁ ଛାଡ଼ମି କେ ସାଙ୍ଗେ ସାଙ୍ଗେ ମୁଇଁ ଘିନି ପକାସି। ତାପରେ ସିଙ୍ଗଡ଼ାକେ ବି ଖାଇ ଖୁଆ ଦେସି। ତାପରେ ମୋର୍ ଲୁକ୍ କେନ୍ତା ଲାଗୁଛେ ସାଉଥ୍ ଇଣ୍ଡିଆରେ, କମେଣ୍ଟରେ ଯେନ୍ତା ହେଲେ ବି ବତାବେ। ତାପରେ ଆମେ ଦେଖମୁ ଇନ ଗୁଟେ ନଜାରା। ବହୁତ ଉପରକେ ଯାଇଥିନୁ, ତ ଏ ପାହାଡ଼ ଫଟୋ ଗୁଟା ନି ହେଲେ ହେବା କେଁ? ତେଲେ ଫଟୋ ଗୁଟା ଘିଚି ଘୁଚା ଦେନି। ତାପରେ ଦେଖମୁ ବାବା ଗୁଟେ ତାଲ୍ ବିଚୁଛନ୍, ତାଲ୍ ନି ଖେଲେ ହେବା କେଁ? ମୁଇଁ ବି ହେନ ଘିନି ପକାନି। ତ କିଏ କିଏ ମନ୍ଦିର ଆସିଥିଲେ କହେବ କମେଣ୍ଟରେ, ଭଲ୍ ଲାଗଲେ କମେଣ୍ଟ କର।